ଅଛନ୍। ଆମେ ବହୁତ ଭଲ୍ ଅଛୁଁ। ଆଉ ଆମର୍ ଆଡ଼େ ତ ବହୁତ ଗରମ ଲାଗୁଛେ। ଆଉ ଆପଣଙ୍କର ମାନଙ୍କର ଆଡ଼େ ଗରମ ଲାଗୁଛେ କି ନାଇଁ ଯେ, ମତେ କମେଣ୍ଟରେ ସିଓର ଜଣାବେ। ଆଜି ଗଲାନ ଏଇଟା ଗୁରୁବାର, ଯେନ୍ଟାକି ସୁଦଶା ବ୍ରତ। ବେଲେ ଆମେ ସୁଦଶା ବ୍ରତରେ କାଣା କାଣା କରୁଛୁ। ଆଉ ମୁଇଁ ବ୍ରତ ନୁହେଁ ବାନ୍ଧବାର୍ କାଲି। ଆଉ ଏଥରଟା ଚୈତ ମାସ୍ ଏ, ଆଉ ବାକି ଫିର୍ ହେଥିର୍ଲାଗି ବି ବ୍ରତ ନା ବାନ୍ଧି। ଆଉ ଅଧା ଲୋକ୍ ବାନ୍ଧ ବୋଲଛନ୍, ଅଧା ଲୋକ୍ ନାଇଁ ବାନ୍ଧ ବୋଲଛନ୍। ହେଲେ ମୁଇଁ ନାଇଁ ବାନ୍ଧିବି। ଆଉ ବହୁତ ଲୋକ୍ ପଚରାଲି, ସମସ୍ତେ ନାଇଁ ବାନ୍ଧ ବୋଇଲେ, ବେଲେ ମୁଇଁ ହେଥିର୍ଲାଗି ନୁହେଁ ବାନ୍ଧବାର୍ ବ୍ରତ। ଆଉ ଆଗରୁ ବି ଯେନ୍ ଯେନ୍ ବ୍ରତ ପଡ଼ିଛେ, ହେନ୍ତା ଅସୁବିଧା ମାନେ ପଡ଼ିଯାଇଥିଲା, ବେଲେ ହେଥିର୍ଲାଗି ବ୍ରତ ଆଉ ନାଇଁ ବାନ୍ଧି। ବେଲେ ଏଟା ରନ୍ଧାବଢ଼ା କରୁଛୁ, ଆଉ ମା ଏଟା ପୂଜା କରୁଛନ୍, ଆଉ ଏଟା ମୁଇଁ ରନ୍ଧାବଢ଼ା କାଣା କାଣା କଲିନ, ଆସନ୍ ଦେଖମା। ଏଟା ତ ଗରମ ବହୁତ ଲାଗୁଛେ। ତରକାରୀ ଆଉ ତୁନ୍ ଶାଗ୍ ତ ବହୁତ ହବା। ଏଟା ଚନା ମାଖନ୍ ଆଲୁ କରି ତରକାରୀଟା ବନେଇଛେ, ଫାଇନାଲି ହେଇଗଲାନ। ଆଉ ତାପରେ ଏଟା ମୁଇଁ ଖଟା ବସେଇ ଦେଇଛେ, ଦେଖୁନ୍, ଆମିଲ୍, ଯେନ୍ଟାକି ଏଟା ବି ହେଇଗଲାନ। ଆଉ ଇଆଡ଼େ ଏଇଟା ଦାଏଲ୍, ବେଲେ ଦାଏଲ୍ ବିଲ୍ ସବୁ ହେଇଗଲାନ, ବାକି ଭାତ୍। ଆଉ ଏବେ ମଣା ରାନ୍ଧଲିନ ଯେ, ଆଉ ଏଇଟା ଭାତ୍ ବସାମି, ଆଉ ଭାତ୍ ହେଇସାରିଲେ ତାପରେ କ୍ଷୀରି ବସେଇଦେମି, ଆଉ ତାପରେ ଯତିନି ଘାଟିକିନା ଏଟା ମଡ଼ା କରମି। ଭାତ୍ ଆଉ ମଡ଼ା ପିଠା ଏଟା ମାନେ ଏକେ ସାରି କରିଦେମି ନ ଦୁହିଆଡ଼େ ମିଶିକିନା। ଆଉ ଚାଲୁ ଦେଖମା ଆଗକେ ଫିର୍ କାଣା କାଣା ହେଇଛେ ଯେ। ତଲକେ ଚାଲୁନ୍, ମୁଇଁ ଦେଖିନେମି ଏବେ। ବେଲେ ପୂଜା କେତେ ଦୂର୍ କଲିନ, କାଣା କାଣା କରୁଛନ୍। ଆମର୍ ବେଟା ତ ବହୁତ ଦୁଷ୍ଟ ହଉଛେ, ସେଟାକି ବୁଲି ପଠେଇ ଦେଇଛେ। ଆଉ ମୁଇଁ ଏଟା ରନ୍ଧା ବଢ଼ା କରୁଛେ ପଛେ। ଚାଲୁନ୍ ତଲେ ଦେଖମା। ଆମର୍ ଦୁଷ୍ଟ ବେଟା ଆସିଗଲା। କାଁ ହେଇଥିଲା ବେଟୁ? କାଁ ହେଇଥିଲା ବସନା? ଏ? କାଁ ହେଇଥିଲା? କୋକି ଦେଇଥିଲି, କୋକି। ଲୋଲୋ କରିକି ଦେଲି। ଆଚ୍ଛା, ପାଗଲ। ଏଇ ଦୁଷ୍ଟ। ମାମା। ଏ ଦେଖ। କାଁ ହେଇଥିଲା ତୁମେ? କହ, କାନା, କାନା ଗୁଟେ କହ ତ, କାନା କଥା ଗୁଟେ। ନା, ଗୁଟେ କଥା କହ। ନା। ଗୁଟେ କହ ନା, ଗୁଟେ କହ। ନା। ନାଇଁ ନା। ମା କେ ଗେଲ କେନା? ଆଉ ମିଠା ଖାଇବ। ଆଉ ମିଠା ଖାଇବ? କେତେ ମିଠା ଖାଇବ ବେଟା? ନା। ମିଠା ଯେ ଖାଇଲେ ଭଲ୍ ଲାଗେସି ବେଟା। ନା, ନା। ନାଇଁ, ମିଠା ନା। ହଁ। କିଏ ଏଟା? ଗେଲ କର, ଗେଲ। ତୁମ ବାପା କାହିଁ ଯାଇଛ? ବାପାଲେ ଅମୁକ ଆଇଦେବେ, ଅମୁକ। ଓ, ଏନ୍ତା କେଁ? ଅମୁକ ଆଣିଦେବେ? ମୋର୍ ଆଇସ୍କ୍ରିମ୍ ଟେ ଆଣିଦେବେ। ହଁ, ଆଣିଦେବେ। ବେଲେ ଆଇସ୍କ୍ରିମ୍ ଆଣିଦେବେ ବେଲେ ସେଟା କହ ତ ଟିକେ। A for. Apple. B for. କହ। ହଁ। ନାହେଲେ ଆଇସ୍କ୍ରିମ୍ ନାଇଁ ଆଣିଦିଅନ୍। କହ। ନା, B for କହ। ନା, ନା। ବେଲେ ଆଇସ୍କ୍ରିମ୍ ନାଇଁ ଆଣିଦିଅନ୍। ତୋର ବାପାକେ ମୁଇଁ ଫୋନ୍ କରିକି କହିଦେମି। ଆଇସ୍କ୍ରିମ୍ ନାଇଁ ଆଣିଦେବ, ବାବୁ କିଛି ନାଇଁ ପାଠ ପଢ଼ବାର୍ କହେମି। ହଁ। କହ B for. ଏ ଦୁଷ୍ଟ। ନା। ଆପଣମାନେ ତ ଜାଣିଥିବେ, ମୁଇଁ ମଡ଼ା କରି ଭଲସେ ନାଇଁ ଜାନେ, ବାକି କାମ ଚଲୁ ଚଲି ଯାଏସି। ଆଉ ଆଗରୁ ଭିଡ଼ିଓ ମାନଙ୍କୁ ବି ତ ଦେଇଛେଁ, ଯେନ୍ଟାକି ସେ ଗୁରୁବାରର ଭିଡ଼ିଓ, ସେଥିରେ ବି ମୁଇଁ ନାଇଁ ଜାନି ଭଲସେ, ବୋଇଲେ ମୋର୍ ମଡ଼ା ଭଲସେ ନାଇଁ ଗୋଲ୍ ନାଇଁ ହୁଏ, ଯେନ୍ ନାଇଁ କେଁ, ଫାଟି ଫାଟି ଯାଉଥିସି। ମୋର୍ ଏଟା ହେ ଟାଇପ୍ର ମଡ଼ା ହେସି, ଏଟା ଟିକେ ଫାଟି ଯାଏସି, ପୁରା ଫିନିସିଂ ନାଇଁ ହେଇପାରେ। ଟିକେ ଚଲବା, କାଁ କର୍ମା, ଏନ୍ତେ ତ ହେସି, ଧୀରେ ଧୀରେ ତ ଶିଖି ହେବା ନା। ଆଉ ଦେଖ, ଅଲଗା ଭିଡ଼ିଓ ମାନଙ୍କୁ ବି କହିଥିଲି, ମୋର୍ ମଡ଼ାର ଫିନିସିଂ ଭଲ୍ ଲାଗେ ବୋଲି। ତ ଦେଖୁନ୍ ମଡ଼ା। ତାକେ ଚଲେଇଦେମା। ସବୁ ସରିଲାନ ରନ୍ଧା ବଢ଼ା, ଖାଲି ଇଟା ମଡ଼ା କଲେ ହେଲା। ଆଉ ଠିକ୍ ଟାଇମ୍କେ ଲାଇନ୍ଟା ବି ପଲେଇଗଲା, ନାହେଲେ ଅଧା ଇଣ୍ଡକ୍ସନ୍ରେ ବସେଇ ଦେଇଥିତି ବେଲେ ଏତେ ଲେଟ୍ ନାଇଁ ହେଇତା। ବେଲେ ଚାଲୁନ୍, ଭିଡ଼ିଓ ଦେଖୁନ୍। ଆଉ ମୋର୍ ମଡ଼ା କରା ତ ଦେଖିଲେ କମେଣ୍ଟରେ ଜଣାବେ କେନ୍ତା ହେଇଛେ ମଡ଼ା ବୋଲିକିନା। ଠିକ୍ ଅଛି, ବାଏ। ଏଇଟା ମଡ଼ା ଫାଇନାଲି ହେଇଗଲାନ। ଏବେ ଏଇଟା କାଢ଼ମି। ଦେଖୁନ୍ ଏଇଟା କେନ୍ତା ହେଇଛେ, ଏବେ ଚଲବା। ବାକି ତାର୍ କଲର୍ଟା କେତେ ଭଲ୍ ହେଇଛେ। ହେଇଗଲାନ। ଦେଖୁନ୍, ମୋର୍ ମଡ଼ା ହେଇଗଲା। ଏଟା ଦେଖୁନ୍, ଭଗବାନକେ ଜୁହାର କରବାର୍ ଲାଗି ଆମେ ଆସିଛୁଁ। ଏଟା ମା ଘରେ ସବୁ ପୂଜାପୂଜି କରି ସାରିଲେନ। ଆଉ ଏବେ ଏଟା ସମସ୍ତେ ଜୁହାର ଜୁରି କରବେ। ଆଉ ଏଟା ମୋର୍ ହଜବେଣ୍ଡ ଖାଇ ଆସିଥିଲେ, କେନ୍ ଖାଇ ନା ଆସନ୍, ଗୋଡ଼ ଧୁଇମି, ଆଜି ଯେହେତୁ ଗୁରୁବାର ହେ, ସୁଦଶା ବ୍ରତ ବୋଲି ଏଟା ଖାଇ ଆସିଥିଲେ। ଏଟା ତାପରେ ଖାଉଛନ୍। ଆଉ ଏଟା ମୋର୍ ବେଟା ଲାଗି ଅମୁଲ କୁଲ୍ ଅନା ହେଇଥିଲା, ଆଉ ଦହି ଅନା ହେଇଛେ, ଦହି ଘରେ ଖାଇବାର୍ ଲାଗି। ଆଉ ଏଟା ମୋର୍ ବେଟା ଲାଗି ଅମୁଲ କୁଲ୍ ଅନା ହେଇଛେ। ଆଉ ସେ ଅମୁଲ କୁଲ୍ ଦେଖିଲେ ବହୁତ ଖୁସ୍ ହେଇଯିବା। ଏଥିର୍ଲାଗି ତାର୍ ବାପାଟା ଆନି ଦେସନ୍ ଅମୁଲ କୁଲ୍। ଆଉ ଏଟା ଗୁଟେ ଦହି ଅନା ହେଇଛେ। କାଣା ଖେଲୁଛ ବେଟା? କ୍ରିକେଟ? କ୍ରିକେଟ ଦେଖୁଛ? ଦେଖୁନ୍ ତ, କେନ ଅଛେ କ୍ରିକେଟ, ଦେଖ ତ। ହେନ ଅଛେ? କେନ୍ତା କରି ବଲ୍ ମାରୁଛନ୍ ବେଟା? ହେନ୍ତା। ବାବୁ। ମୁହଁ କେନ୍ତା ଏକ୍ସନ୍ କରୁଛେ ଦେଖ। ଏ ଦୁଷ୍ଟ।